କେଁ? ତୋର୍ ଲାଗି ସାଲା ମରିଗଲି ମୁଇଁ ଇହାଦେ କେଁ। ଏନ୍ତା ଟେନସନ୍ ଲାଗୁଛେ ସାଲା, ମୋବାଇଲ୍ କେ ଫିକିଦେମି ଏନ୍ତା ଲାଗୁଛେ। କାଁ ହେଲା ଯେ ରଡୁଛୁ ବୋ ଏଡ଼େ ରିସୁ? କିଛି ନାଇଁ ଗୋ ବାପା। ଅନଲାଇନ୍ କ୍ଲାସ୍ କରୁଥିଲି ଯେ କିଛି ନାଇଁ ଶୁଭବାର୍ ପରା ଇଟା। ନେଟୱାର୍କ ନାଇଁ ଆବାର୍। ଓ, ହେନ୍ତା କଥା ଏ କେଁ? ଇ ମୋବାଇଲ୍ ଜୁନା ହେଇଗଲାନ ପରେ, ପଢ଼ି ନାଇଁ ହେବାର୍ ଭଲ୍ କରି। ବେଟାର ପୁଅ, ମତେ ଠକୁଛୁ ନାଇଁ? ଦିନ ରାତି ଖାଲି ପବଜି, ତୋର ବୁଆ ଜି ଖେଲୁଛୁ, ଅର୍ ପାଠ ପଢୁଛୁ ମାନେ ଠକୁଛୁ। ହେନ୍ତା ନାଇଁ ସେ ଗୋ ବାପା। କୋରୋନା ଲାଗି କେନ୍ କେ ହେଲେ ଯିମି କହ? ସ୍କୁଲ ମାନେ କେବେ ଖୁଲବା ଯେ କିଏ ଜାନିଛେ? ଇ କଥା ତ ସତ୍ ଏ। ଘରୁ ତ ନାଇଁ ବାହାରବାର ହେଲେ ଗେମ୍ ଖେଲୁ କି ଜାଣା ଖେଲୁ। ମୋବାଇଲ ତ ଆନିନେମି। ଗେମ୍ ଗୁମା ଖେଲଲୁ ବେଲେ ଦେଖବୁ ଏଥର। ହଁ ଗୋ ବାପା, ଆଉ ନାଇଁ ଖେଲେ ଗେମ୍ ଗୁମା ହେଲା, ଆଉ ନାଇଁ ଖେଲେ। ହ୍ୟାଲୋ, ହଁ ଆଜ୍ଞା, କେତେ ଘରେ ଅଛେଁ? ହଁ, ଯାଉଛେଁ, ରହ ଟିକେ ରହ। ଯଦି ମୋବାଇଲ ଥି ଗେମ୍ ଗୁମାର ଖେଲବାର ଦେଖଲି ବେଲେ ଜାନବୁ ହେତେବେଲେ। ମୁଇଁ ଆସୁଛେଁ ରହ। ଗେମ୍ ର କଥା କାଣା କହସ ବାପା? ଏଥର ଖାଲି ଚିକେନ ଡିନର ହେବା, ଖାଲି ଚିକେନ ଡିନର। ଅନ୍ କର ଓଏ ପିଲେ, ଖେଲମା।